ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ହେଇଗଲାନ ସଣ୍ଡେ, ଆଉ ସଣ୍ଡେ ଇହାଦେ 10 ବାଜଲାନ। ରିସା ଉଠଲାନ ସକାଲୁ, ଆଉ ଇସା ରାତିରେ ଲେଟ୍ ତକ୍ ପଢ଼ଲା ଯେ ନିକେ ଶୁଇଛେ ତାଲି ସଣ୍ଡେ ବୋଲିକିରି। ଆଉ ଗୁଟେ ତାର ଲାଷ୍ଟ ଏକ୍ଜାମ୍ ଅଛେ 3 ଦିନ ପରେ ହିନ୍ଦୀ, 20 ତାରିଖ। ବେଲେ ଆଜି ହଉଛେ ସଣ୍ଡେ, ତ ଆଜି ପୁରା ସ୍ପେଶାଲ୍ ଖାନା, ମଟନ୍ ଆନଲେନ ଇମାନେ ସକାଲୁ ହେଟା। ଆଉ ମୁଇଁ ତ ମନା କରିଥିଲି, ଆରୁ ମଟନ୍ ହେଲେ ନିକେ ଭାତ୍ ଖାଇ ହେଇଯାଏସି, ବୋଇଲେ ନିକେ କଣ୍ଟ୍ରୋଲ କରି ନି ହୁଏ। ଇହାଦେ ହେଟା ପୂଜା ପୂଜି ସବୁ ସାରିଲି, ଆଉ ଗାଧା ପାଧା ସବୁ ସରିଲାନ, ଆଉ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି ବୋଇଲି। ଆଉ ନିକେ କାଣା କହେମି ବୋଲୁଥିଲି, ପାସରି ଦେସି। ବେଲେ ରନ୍ଧା ବଢ଼ା କରବାର୍ ଅଛି। ହଁ, ବାପାର୍ ଲାଗି ହେଟା ମାଛ ଆନି ଦେଇଛନ୍, ବାପା ମଟନ୍ ନି ଖାନ୍ ଯେ, ଆଉ ଆମର୍ ଲାଗି ହେଟା ମଟନ୍ ଆନିଛନ୍। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ। ଆଉ ଆପଣମାନେ ସମସ୍ତେ ମତେ କମେଣ୍ଟ କରୁଛନ୍ କି ତମର୍ ଚେହେରା ଏତେ ଗ୍ଲୋ କେନ୍ତା କରୁଛେ ବୋଲିକିରି। ବାକି ମୁଇଁ କହେମି କେନ୍ କେନ୍ ପ୍ରଡ଼କ୍ଟ ୟୁଜ୍ କରୁଛେଁ ଯେ। ଏବେ ନିକେ ମୁଇଁ ସେଟା କିଛି ପେଡ୍ ପ୍ରମୋସନ୍ ନିସେ, ମୁଇଁ କିଛି କାର୍ ଲାଗି ବି ପ୍ରମୋଟ୍ ନାଇଁ କରବାର୍। ମୁଇଁ ନିଜେ ଏକା ପର୍ସନାଲି ଘିନି କରି ଆନିଛେଁ, ୟୁଟ୍ୟୁବ୍ର ରିଭ୍ୟୁ ଦେଖି ଦେଖି କରି। ଆଉ ଜଣେ ମତେ କହିଲେ ବି ଭଲ୍ ପଡୁଛେ ବୋଲିକିରି, ବୋଇଲେ ନିକେ ସେଟା ମୁଇଁ ଘିନି ଆନିକରି ୟୁଜ୍ କରୁଛେଁ ଇହାଦେ। ନାଇଟ୍ କ୍ରିମ୍, ଡେ କ୍ରିମ୍ ଆଉ ଫେସ୍ ୱାଶ୍, ସବୁ ପ୍ରକାର ସିରମ୍, ସବୁ କେନ୍ କମ୍ପାନୀର କରୁଛେଁ ଯେ ମୁଇଁ ଆପଣମାନଙ୍କୁ ବତାମି। ଆଉ ଯଦି ବି ପିଗମେଣ୍ଟେସନ୍ ଅଛେ, କଲା କଲା ଦାଗ ବି ଯଦି ଅଛେ ବୋଇଲେ ନିକେ ହେଟା ବି ଛାଡ଼ି ଯାଉଛେ। ଆଉ ପୁରାପୁରି ଚେହେରା ବହୁତ ଗ୍ଲୋ କରୁଛେ। ଦେଖୁନ୍, ମୁଇଁ କିଛି ବି ନି ଲଗେଇ, ଖାଲି ସେ କ୍ରିମ୍ ଟିକେ ସକାଲୁ ଲଗେଇଛେଁ ଗାଧି ସାରିଲା ପରେ, ବାକି ବଢ଼ିଆ ଦିଶୁଛେ, ଭଲ୍ ଲାଗୁଛେ, ମତେ ବି ବହୁତ ଭଲ୍ ଲାଗୁଛେ। ଆଉ ତାର୍ ସନସ୍କ୍ରିନ୍ ନି ଆନବାର୍ ତାଲି, ବହୁତ ରେଟ୍ କିନି, ଟିକେ କଷ୍ଟଲି ପଡ଼୍ସି, ବାକି ସନସ୍କ୍ରିନ୍ ନି ଆନବାର୍ ତାଲି, ସନସ୍କ୍ରିନ୍ ବି ଆନମି। ଖରା ଦିନ ତ ହେଇଗଲାନ, ଆଉ ହେନ୍ତେ ହିଁ ବି ତ ଘରୁ ମୁଇଁ କାହିଁ ବାହାରେନି ଆଉ ବେଶୀ କରି, ଆଉ ସନସ୍କ୍ରିନ୍ଟେ ବି ଥିବାର୍ କଥା। ତ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ନିଶ୍ଚୟ। ତ ଚାଲୁନ୍, ମୁଇଁ ହେଟାକେ ବ୍ରଶ୍ ଟିକେ କରାସି ରିସାକେ, ଆଉ ତଲକେ ଯିବାର ଅଛେ, ରନ୍ଧା ବଢ଼ା ଷ୍ଟାର୍ଟ କରମୁ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ନିକେ ଏଇଟା ଆନିଛନ୍ ମୂଲା ଶାଗ୍, ଆଉ ଏଇଟା ଅଧା ବାଛିଛେଁ, ଆଉ ଏଥିରେ ମାଖନ୍ ବାଇଗନ୍ ଦେଇକି ରାନ୍ଧଲେ ଭଲ୍ ଲାଗ୍ସି। ଆଉ ଏଇଟା ଅଧା ଅଛେ ତାଲି, ଗୁର୍ଦୁଟେ ଆନିଥିଲେ, ଆଉ ଏଇଟା ନିକେ ମୁଇଁ ମୁଗଫଲି ବଟା ଦେଇକରି ରାନ୍ଧମି। ଆଉ ପଣସ୍ ବି ଆଜି ଅନା ହେଇଛେ, ପଣସ୍ ତରକାରୀ ଆମର୍ ମା'ର ବହୁତ ଫେଭରାଇଟ୍ ଏ। ତ ପଣସ୍ ତରକାରୀ, ମୂଲା ଶାଗ୍, ଆଉ ତାପରେ ଝୁରି ଆନିଛନ୍ ବାପାର୍ ଲାଗି। ବେଲେ ଏଇଟା ଦେଖୁନ୍, ଇଆଡ଼େ ଗୁଟେ ଆଡ଼େ ଏଇଟା ପଣସ୍ ଆଉ ମାଖନ୍ ଭାଜୁଛେଁ, ଯେହେତୁ ଡାଇବେଟିସ୍ ପେସେଣ୍ଟ ଆମର୍ ବାପା, ବେଲେ ନାଇଁ ଦଉଁ ଆମେ ଆଲୁ ତରକାରୀରେ ବେଶୀ। ବେଲେ ଏଇଟା ମସଲା ଇଆଡ଼େ ପ୍ରେସର୍ କୁକର୍ ଥି କଷୁଛେଁ, ଆଉ ଏଇଟା ପୁରାପୁରି ମଟନ୍ ଭଲିଆ ରାନ୍ଧୁଛେଁ, ମାଂସ ଭଲିଆ ଲାଗ୍ବା। ଆଉ ତିଆସି ଚନା ଦେଇକରି ଆମେ ରାନ୍ଧସୁଁ। ଆଉ ଏଇଟା ଖଟା ହେଇଗଲାନ। ଆଉ ସକାଲେ ହେଟା ଇଟଲି ବନା ହେଇଥିଲା, ବେଲେ ଇଟଲି ସାମ୍ବର ସେ ଆୟୁଷ ନି ଖାଏ ବୋଇଲେ, ବେଲେ ହେଟା ଥରେ କେ ନାନୀ ଖଟା ବନେଇ ଦେଇଛନ୍, ହେଟା ଆୟୁଷ ଖାଇଲେ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ମସଲା ମସଲି କଷିକରି ପଣସ୍ ଦେଇଦେଲିନ, ଆଉ ଏଟାକେ ଗୁଟେ କି ଦୁଇଟା ସିଟି ଆସବାର୍ ତକ୍ ବସେଇଦେମି। ଆଉ ଏଥିରେ ସବୁ ମସଲା ମସଲି ସବୁ ଦେଇ ଦେଇଛେଁ, ଆଉ ଏଇଟା ଶାଗ୍କେ କାଟିକରି ଧୁଇ ଧୁଆ ଦେଇଛେଁ ସବୁ ଭଲସେ। ଏଇଟା ଦେଖୁନ୍, ଏଇଟା ମୂଲା ଶାଗ୍ ହେଲାନ। ମୂଲା ଶାଗ୍ରେ ମୁଇଁ ବାଇଗନ୍, ପାତଲଘଣ୍ଟା, ସରି, ପାତଲଘଣ୍ଟା, ହଁ, ପାତଲଘଣ୍ଟା ବି ଦେଇଥିଲି, ଆରୁ ମାଖନ୍, ମୁଗଫଲି ବଟା ଦେଇକରି ରାନ୍ଧିଛେଁ। ଆଉ ଏଇଟା ମସଲା ବି ବାଟଲିନ, ଉପରକେ ଯାଇକରି ମାଂସ ରାନ୍ଧମି। ନାନୀ ଇନେ ଝୁରି ବେସାର ବନେଇଦେବେ ବାପାର୍ ଲାଗି। ଆଉ ଚାଲୁନ୍। ଇହାଦେ ରନ୍ଧା ବଢ଼ା ସାରଲିନ, ବେଲେ ତଲର୍ ତ ରାନ୍ଧି ଦେଇଥିଲି, ଉପରେ ଏଇଟା ମାଂସ ବି ହେଟା ବେଲେ ବସେଇକରି ସିଟି ମାରିକରି, ଜଷ୍ଟ ଗ୍ୟାସ୍ ଯିବାର୍ ତକ୍ ଅଟକିଛେଁ ଏଇଟା, ହେଲେ ନିକେ ସିଝେନି। ଆଉ ନିକେ, ଆଉ ମୋର୍ ଲାଗି ମୁଇଁ ଅଲଗା ବନେଇଛେଁ ଘି ବାଲା। ତ ଚାଲୁନ୍, ଆପଣମାନଙ୍କୁ ଦେଖଉଛେଁ। ଇସା ରିସା ଦୁଇ ଲୋକ ଗାଧଲେନ, ତ ତଲକେ ଯିମି ଭାତ୍ ଭୁତି ଆନି, ତାପରେ ଉପରେ ଆଜି ସମସ୍ତେ ଖାଏମୁ। ଆଉ ତାପରେ ବାହାରେ ବାଦଲ କରୁଛେ, କପଡ଼ା ଲତା ବି ସବୁ ଶୁଖାଲିନ। ଆଉ ଇହାଦେ ହେଟା ଭିଡ଼ିଓ ଏଡ଼ିଟିଂ କରୁଥିଲି, ସକାଲେ ଟାଇମ୍ ନାଇଁ ପାଇଲି ଆଜି। ମତେ ଆଜି ଟିକେ ଭଲ୍ ନାଇଁ ଲାଗ୍ବାର୍, ଭଲ୍ ନାଇଁ ଲାଗ୍ବାର୍ ବେଲେ ଗୋଡ଼ ହାତ ବହୁତ ଦରଦ କରୁଛେ, ଥଣ୍ଡା ହେଲା ଭଳିଆ ବି ଲାଗୁଛେ, ମୁଡ୍ ଦୁଖଉଛେ। ବେଲେ ନିକେ ରନ୍ଧାବଢ଼ା ତ ସରଲା, ଖାଇବାର୍ ଟାଇମ୍। ଆଉ ଇମାନେ ହେଟା ତ ଭାତ୍ ଖାଇବେ ଆଜି, ମଟନ୍ ହେଇଛେ ବେଲେ ଭାତ୍ ଖାଇବେ। ମାଛ୍ ହେଇଥିଲେ ରୁଟି ଖାଏସନ୍, ମାଛ୍ ସାଙ୍ଗେ ରୁଟି କିଏ ଖାଏସି? ମଟନ୍ ସାଙ୍ଗେ ଭେଲ୍ ଚଲବା। ବାକି ମଟନ୍ ସାଙ୍ଗେ ଭାତ୍ ଆଉ ଖଟା ଆଉ ପୁଟଲ୍ ଆଉ ଆଲୁ ଟିକେ ଚିପ୍ସ କରିଥିବ ବୋଲିକିରି କହିଛନ୍। ତାକର୍ ଲାଗି ଲାଷ୍ଟରେ ପୁଟଲ୍ ଆଲୁ ଚିପ୍ସ କରମି। ଯେହେତୁ ତଲେ ପଣସ୍ ତରକାରୀ ବନା ହେଇଛେ, ମା ଖାଏସନ୍, ମା ମାଛ ମାଂସ ଖାଆନି, ତାକର୍ ଫେଭରାଇଟ୍ ପଣସ୍। ବାପାର୍ ଲାଗି ଝୁରି ଅନା ହେଇଛେ, ବେଲେ ସେ ଛୋଟ୍ ଝୁରି, ଛୋଟ୍ ଛୋଟ୍ ମାଛ୍, ତାକର୍ ଲାଗି ହେଟା ନାନୀ ହେଟା ବେସର ବନେଇଦବ ବୋଇଲି, ଆର୍ ହେଟା ଶାଗ୍ ସୁଗି ସବୁ, ପଣସ୍ ତରକାରୀ ସବୁ ରାନ୍ଧି ରୁନ୍ଧା କରି ଉପରକେ ପଲେଇ ଆସଲି। ଆଉ ଉପରେ ହେଟା ମଟନ୍ ବି ରାନ୍ଧଲିନ, ବେଲେ ଫେରକା ଲାଷ୍ଟରେ ତାଙ୍କର୍ ଲାଗି ହେଟା ଆଲୁ ଦେଇ ଦେଇଛେଁ। ଛୁଆମାନେ ତ ଆଲୁ ଆର୍ ଝୋଲ୍ ହିଁ ଖାଏସନ୍ ମାଂସରେ। ଚିକେନ୍ ଫେଭରାଇଟ୍, ବାକି ଆୟୁଷ୍ର ଚିକେନ୍ ବେଶୀ ଫେଭରାଇଟ୍ ଏ। ଆଉ ଇସା ତ ଟିକେ ଅଧେ ଖାଏସି ହେଲେ ଝୋଲ୍ ଆଲୁ କରିକିରି। ଆଉ ଇସା ତ ହେନ୍ତେ ହିଁ ବି ମାଛ ମାଂସ ଏବେ ତାକେ ଟୋଟାଲି ପସନ୍ଦ ଏକା ନି ଲାଗ୍ବାର୍। ସାଧା ଖାନା ଖାଉଛେ। ଆଉ ରିସା ଅନା ଖାଏବା, ଆନା, ଅଣ୍ଡା ଖାଏବା। ତ ଚାଲୁନ୍, ଦେଖଉଛେଁ ଆପଣମାନଙ୍କୁ। ଇଟା ମୁଇଁ ଗୀତ୍ ଗୁଟେ ଗାଉଥିଲି, ଆଉ କେନ୍ ଗୀତ୍ ଗାଉଛେଁ ଯେ ଆପଣମାନେ ଗେସ୍ କରିପାରବେ କେଁ? ତ ଇଟା ଦେଖୁନ୍, ଇଟା ମୁଇଁ ମୋର୍ ଲାଗି ମୁଇଁ ଘିରେ ବନେଇଛେଁ ମଟନ୍। ମୋର୍ ମଟନ୍ ସବୁଥିରୁ ଟେଷ୍ଟି। ମୁଇଁ ବୋଇଲି ସମସ୍ତଙ୍କର୍ ଲାଗି ତଲେ ଆଉ ଘିରେ ବନାମି ଆଜି ମଟନ୍ ବେଲାକେ ନିକେ ଆୟୁଷ ବି ମନା କଲେ, ନାନୀ ବି ମନା କଲେ। ଆଉ ଇଟା ଦେଖୁନ୍, ଆମର୍ ମହାରାଣୀ ପୁରା ସ୍ପେଶାଲ୍ ଚାଉଲର ଭାତ୍ ଖାଉଛି। ସେ ବିରିୟାନୀ ଚାଉଲ ହେଲେ ଏଟା ଭାତ୍ ବସେଇଛି। ଆଉ ଇଆଡ଼େ ଏଇଟା ବାକି ସମସ୍ତଙ୍କର୍ ଲାଗି ମଟନ୍ ଏଇଟା ହେଇଗଲାନ। ଗ୍ୟାସ୍ ଟିକେ ଯଦି ଯିବା ବେଲେ ତାପରେ କାଢ଼ମି, ସିଝିଛେ କି ନି ଯେ ଏଇଟା ଗୋଟେ ଟେନସନ୍ ଥିସି। ବାକି ସିଝିଥିବା, ଚାର୍ ପାଞ୍ଚଟା ସିଟି ମାରିଛେ। ଇଟା ଦେଖୁନ୍, ଆଉ ଇଟା ମାଂସ ଆଉ ଆଲୁ ତ କେତେ ଦିଆ ହେଇଛେ, ଆଲୁ ସବୁ ଇଟା ଆଲୁ ଏତ୍କି ବି ନି ବଞ୍ଚେ। ଆଲୁ ବେଲେ ପାଗଲ୍ ଛୁଆମାନେ। ଆଉ ଇଟା ଧନିଆ ପତର୍ ଦେଇ ଦେଇଛେଁ, ଆଉ ମାଂସ ରେଡ଼ି ହେଲାନ। ମୋରଟା ଟିକେ ଟାଇମ୍ ଲାଗ୍ବା, ଯେହେତୁ କରେଇରେ ହଉଛେ ଆଉ ଇଣ୍ଡକ୍ସନ୍ରେ ବସେଇଛେଁ, ଟେନସନ୍ ନିନ କିଛି ବି। ଇମାନଙ୍କର୍ ନୁ ତ ମୋର୍ ମାଂସ ବେଶୀ ଭଲ୍ ବାସ୍ନା ଆସୁଛେ, ପୁରା ମସ୍ତ ଘି ବାସ୍ନା ଆସୁଛେ। ଘିରେ ଘାଏ ରାନ୍ଧି ଦେଖୁନ୍, ବହୁତ୍ ବଢ଼ିଆ ଲାଗ୍ବା। ଘି ରୋଷ୍ଟ, ଚିକେନ୍ ଘି ରୋଷ୍ଟ, ହେନ୍ତା ନି ଅଛେ ରେସିପି ମାନେ ବି, ମଟନ୍ ଘି ରୋଷ୍ଟ, ଆଉ ମସ୍ତ ଲାଗ୍ଲା ପୁରା ଖାଏଲାକେ ବି। ଇଟା ଫେର୍ ତଲ୍କେ ପଲେଇ ଆସ୍ଲିନ, ଇସା ରିସା ଉପରେ ଗାଧୁଛନ୍। ଇଟା ଦେଖୁନ୍, ନାନୀ ବନେଇଥିଲେ ମାଛ ବେସାର୍, ଆମର୍ ଝୁରି ବେସାର୍, ଆଉ ସବୁ ବାପା ହେଟା ଖାଇ ବସିଛନ୍, ମା ବି ଖାଇ ବସିଛନ୍, ଆଉ ଦାଦାକେ ଦେଇଦେବେ ତଲେ, ତାପରେ ଆମେ ଯିମୁ ଉପରେ ଖାଇମୁ ସମସ୍ତେ। ଉପରେ ଖାଇଲେ ଆମକୁ ବହୁତ୍ ବଢ଼ିଆ ଲାଗ୍ସି, ମଜା ଲାଗ୍ସି ଡାଇନିଂ ଟେବୁଲ୍ରେ ବସିକି ସମସ୍ତେ ମିଶିକରି ଖାଇବାରଟା। ହେନ୍ତେ ହିଁ ସବୁଦିନେ ତ ଖାଇ ନି ହୁଏ, ହେଥିର୍ ଲାଗି ଆମେ ଉପରେ ମାଛ ମାଂସ ରାନ୍ଧିଲେ ଉପରେ ବସିକରି ଖାନା ପିନା କରୁସୁଁ। ଆଉ ଇଟା ରିସାକେ ଦେଖୁନ୍, ଆଉ ତାକେ ମୁଇଁ ଦାଏଲ୍ ଭାତ୍ ସାନି କରି ଦେଇଥିଲି ଯେ ମତେ ବି ପ୍ଲେଟ୍ରେ ଦିଅ, ସାଧା ଭାତ୍ ଦିଅ ବୋଲଛେ। ଆଉ ଇଟା ଇସା ବି ଗାଧି କରି ଆସ୍ଲାନ, ଆଉ ଇସା ଲାଗି ନାନୀ ଇଟା ବାଢ଼ି ଦଉଛନ୍। ତୋର୍ ମୁହଁ ଟିକେ। ଫିସ୍ ଖାଇବୁ ବେଟା? ଫିସ୍ ଖାଇବୁ? ଓକେ। ପାନି ଟିକେ ଦେଇଦେ। ତରକାରୀ ନି ଖାଇଲ? ଖା ବାବା। ଖୁଲ୍ଲେ ପିଟମି ପୁରା। ନାଇଁ, ମାମା କିଛି ନିନ। ମଟନ୍ ଅଛେ ଫ୍ରିଜରେ। କିଛି ନିନ, କାଣା ଅଛେ? କାଁ ଆଇସ୍କ୍ରିମ୍ ଅଛେ, ଚକୋଲେଟ୍ ଅଛେ ଖାଇବା। ଏଟା ଖାଇସାଇଲା ଆଉ ଫେର୍ ଘେନି କେଁ ଏଟା ମିଠା ବାହାର କରୁଛେ ହେନୁ ହେଟା। ଆଉ ଇତାର୍ ଚାଲିଥିସି ନ, ଟିକେ ଖାଇଦେବା, ଫିକିଦେବା, ଘର୍ ଦୁଆର୍ ଯାହା କରୁଛେ ନି, ଡେଲି ଘର୍ ପୁଛଲେ ବି ସଫା ନି ହେବାର୍ ପୁରାପୁରି। ଇ ତାର୍ ଆଇସ୍କ୍ରିମ୍ ଖୁଆବାର୍ ଲାଗି ଆଇସ୍କ୍ରିମ୍ ଆର୍ ଚକୋଲେଟ୍ ସବୁଆଡ଼େ ପକଉଛେ ଆର୍ ଘର୍ ଦୁଆର୍ ପୁରା ଅସ୍କଟ୍ କରୁଛେ। ଇଟା ଲାଷ୍ଟରେ ଦେଖୁନ୍, ଇଟା ମୁଇଁ ପୁଟଲ୍ ଚିପ୍ସ ବନଉଛେଁ ଇତାଙ୍କର୍ ଲାଗି। ଇଟା ଆଲୁ ଆର୍ ପୁଟଲ୍ ଚିପ୍ସ, ପୁଟଲ୍ ହେଲାନ ଟିକେ ବାକିର୍ କରମି, ଇଟା ରଖିଦେମି। ବେଲେ ତାକର୍ ଲାଗି ଏକଲା, ସମସ୍ତେ ତ ଖାଇସାଇଲୁନ। ଆଉ ତାକର୍ ଲାଗି ଇଟା ବାଢ଼ି ବୁଢ଼ା କରି ସବୁ ତୁନ୍ ଶାଗ୍ ରଖି ବି ଦେଇଛେଁ। ଖଟା ଶାଗ୍ ତ ଛିଅନ୍ ବି ନି, ବାକି ଟିକେ ଦେଇ ଦେଇଛେଁ, ବହୁତ୍ଟେ ଥିଲା ବୋଲିକିରି। ଆଉ ତାଙ୍କର୍ ଖାନା ଦେଖୁନ୍, ବୁଆ, ରଜା ଘର୍ ଖାନା ପୁରା ନି କହୁନ। ଆରୁ ବାକି ଏତ୍କି ଟେ ଖାଇ ନି ପାରନ୍, ଇଟା ଏତ୍କି ମାଂସ ନି ଖାଇ ପାରନ୍ କି ଖାଇବେ ଯେ କିଏ ଜାନେ। ଇଟା ସବୁ ବାଢ଼ି ବୁଢ଼ା ଦେଇଛେଁ। ଆଉ ହେଟା ହେ ଝୁରି ବି ନି ଖାଏଁ ବଏଲେ, ଭାତ୍ ବି ଯେତେ ରଖିଥିଲି, ଭାତ୍ ବି ହେତେ ନି ଖାଏଁ ବଏଲେ। ଆଉ ପାପଡ଼ ଫେର୍ ଛାନି ଦେଇଥିଲି, ହେଟା ଶାଗ୍ ଅଲଗେ ଦିଅ ବଏଲେ, ଶାଗ୍ ନି ଖାଏଁ ବଏଲେ ହେଟା। ଆଗ୍କେ ନିକେ ବହୁତ୍ଟେ ବିହାଘର୍ ଆସୁଛେ। ତାପରେ ମୋର୍ କାକାର୍ ଝିଅର୍ ବିହାଘର୍ ଜୁଲାଇ ମାସେ, ତାପରେ ମୋର୍ ମାମୁର୍ ପୁଅର୍ ବ୍ରତ ଅଛେ, ଆଉ ଗୁଟେ ମୋର୍ ବଡ଼୍ ମାମୁର୍ ପୁଅର୍ ବିହାଘର୍ ଅଛେ। ବେଲେ ସେଥିର୍ ଲାଗି ଝୁନି ଇଟା ନିକେ ଘିନି ଆସିଥିଲା ଶାଢ଼ୀ, ପାଟ ନେମି ବୋଲିକିରି, ବେଲେ ସେଥିର୍ ଲାଗି ହେଟା ପାଟ୍ ଦେଖୁଥିଲୁଁ। ଆଉ ଏଇଟା ମାନେ ଦେଖୁନ୍, ଏଇଟା ସବୁ ଭେରାଇଟିର ଦେଖଲୁଁ, ଟିସୁ ପାଟ୍ ବି ଦେଖଲୁଁ। ଆଉ ନିକେ ଟିସୁ ପାଟ୍ ଗୁଟେ ପସନ୍ଦ କରିକି ନେଇଛେ, ମାନେ ଗୁଟେ ଦୁଇଟା ନେଇଛେ ପାଟ୍ ବିହା ମାନକୁ ପିନ୍ଧମି ବୋଲିକିରି। ଆଉ ଇ ଶାଢ଼ୀ ମାନେ କେନ୍ତା ଦିଶୁଛେ, ଏତେ ରେଟ୍ ଟିସୁ ପାଟ୍ ଯେ ନି କହୁନ। ବାକି ନିକେ ମୋର୍ ଶାଢ଼ୀ ଯେନ୍ଟା ମୁଇଁ ଯେନ୍ ବିହାଘର୍ ମୋର୍ ପୁତୁରାର ବିହାଘରରୁ ପିନ୍ଧିଥିଲି, ଆଉ କେତେ ଶସ୍ତା, ପୁରାପୁରି ସେମ୍ ଟୁ ସେମ୍ ଭଳିଆ ଦିଶୁଛେ ନ। 25,000 ଦେବେ ଯାହା ଲାଗ୍ବା। ଆଉ ଏତ୍କି ସେ 3000 ଟଙ୍କା ଶାଢ଼ୀ ବି ସେମ୍ ଟୁ ସେମ୍। ଆଉ ଇଟା ଦେଖୁନ୍, ଇଟା କେନ୍ତା ଲାଗୁଛେ ଯେ ଇଟା ଡବଲ୍ କଲର୍ ବାଲା ଶାଢ଼ୀ, ମସ୍ତ ଲାଗ୍ଲା। ଇଟା ଗୁଟେ ଯେନ୍ ମେରୁନ୍ କଲର୍ ଗୁଟେ ନେଲା, ଆଉ ଗୁଟେ ଟିସୁର ନେଇଛେ। ଦୁଇଟା ଶାଢ଼ୀ ନେଇକରି ଗଲା ବିହା ବରପନ୍କେ ପିନ୍ଧବାର୍ ଲାଗି। ଆଉ କେନ୍ତା ଦିଶୁଛେ ଶାଢ଼ୀ ମାନେ ଦେଖୁନ୍, ବାପରେ, ଯେନ୍ ରେଟ୍ ଯେ କାଣା ଛିଁ ପାରବେ। ଶାଢ଼ୀ ପାଟ ଗୁଟେ ଘିନବାର୍ ଲାଗି ବି ନିକେ 2-3 ମାସ୍ ସେଭିଂ କରବାକେ ପଡ଼ବା, ପଇସା ରଖିକରି ଯାଇକରି ଘିନବାକେ ପଡ଼ବା। ଆଉ 20,000 ଦେଇକି ଶାଢ଼ୀ ଗୁଟେ ଯାହା ଘିନବେ, ତାର୍ ବଦଲା ନିକେ କାନର୍ଟା ସାରେ ସାନ୍ ସାନ୍ଟା ପଲେଇ ଆସ୍ବା ପଛକର୍। ବେକାର ଲାଗ୍ସି ଘାଏ ଘାଏ, ବାକି କାଁ କରବେ, ସମସ୍ତେ ପିନ୍ଧସନ୍ ଆଉ ଦେଖିକରି ଘିନବାର୍ ଲାଗି ଘାଏ ଘାଏ ମନ୍ ବି ଲାଗ୍ସି। ଆଉ ଇଟା ମାନେ ଦେଖୁନ୍, ଇ ଶାଢ଼ୀ ମାନେ ଦୁଇଟା ତିନିଟା ଦୁକାନ ଆମେ ଆଜି ବୁଲିଛୁଁ, ଖାଲି ଶାଢ଼ୀ ପଟା ଘିନବାର୍ ଚକ୍କର୍ ଥି। ଆଉ ମସ୍ତ ମସ୍ତ ଶାଢ଼ୀ ମାନେ ଥିଲା ପୁରା ଇଟା। ଆଉ ଇଟା ମୁଇଁ ବି ଆଗ୍କେ ଗୁଟେ ଘିନମି, ଆମର୍ ବାବୁର ନିକେ ଭାତ୍ ଖୁଆନି ତ ନି କରି, ବାର୍ଥଡେ କରାହେବା, ବାର୍ଥଡେରେ ଗୁଟେ ଭଲ୍ ପାଟଟେ ଘିନମି। ଆଉ ଇଟା ଫେର୍କେ ଫେନ୍ସି ଶାଢ଼ୀ ଘିନି ଆସ୍ଲୁ। ଫେନ୍ସି ଶାଢ଼ୀ ମାନେ ଏତେ ଖାସ୍ ଭଲ୍ଟା ମାନେ ନି ଥାଇ, ସବୁ ଖାଲି ମେରୁନ୍ କଲର୍ ଦେଖଉଥିଲେ, ମେରୁନ୍, ଜାମୁନ୍, ଗ୍ରୀନ୍, ମେରୁନ୍, ଜାମୁନ୍, ଗ୍ରୀନ୍, ଅଲଗା କଲର୍ର ଶାଢ଼ୀ ପଟା ମାନେ କିଛି ନି ଥାଇ କାଁ ହେଲେ। ଆଉ ଶାଢ଼ୀ ମାନେ ଇଟା ଦେଖିଲୁ, ଇନୁ ନିକେ ଷ୍ଟେସନାରୀ ଦୁକାନ ଯିବାର ଅଛେ, ବେଲେ ଆଦ୍ୟାକେ ଛାଡ଼ିକରି ଆସିଛେ ଟିଟଲାଗଡ଼ରେ, ତାର୍ ମାମା ପାଖେ ଅଛେ, ବେଲେ ସେଥିର୍ ଲାଗି କାଁ କାଣା ଟିକେ ବେଲେ ତାର୍ ବେଶୀ, ତାର୍ ଖୁସି କାଏଁଥିରେ ଖାଲି ପଢ଼ା ଲିଖା ସାମାନରେ, ଅଲଗା ଜିନିଷ୍ ନାଇଁ। ଛୁଆମାନେ ଖେଲନା ବେଲନା ସେନେ ଦେଖିଲେ ଉସତ୍ ହେସନ୍, ସେ ନାଇଁ। ତାର୍ ଡଟ୍, କଲମ୍, ସୀସା, ତାପରେ କମ୍ପାସ୍, ରବର୍, ହେନ୍ତା ଜିନିଷ୍ ମାନେ ନେଇ ଦେଲେ ନିକେ ପୁରାପୁରି ବହୁତ୍ ଖୁସ୍ ହେସି, ଆର୍ ପୁରାପୁରି ଗୁଦାମ୍ କରିଦେଇଛେ ନ। ରଖି ରଖି କରି ପୁରା ଯେତେ ବସ୍ତେ କି ଦୁଇ ବସ୍ତା ଖାଲି ତାର୍ ନେ ଏକା ବାହାରବା, ସବୁ ଭେରାଇଟି A to Z। ଆଉ ୟୁନିକର୍ନ ତ ନି କହୁନ, ଘରକେ କେତେବେଲେ ମାନେ ପିଙ୍କ କଲର୍ କରିଦେବେ, ଏତେ ସଉକି ଯେ। ଆଉ ଏଟା ହେଟା A1 gallery ଟିକେ ଯିମୁ, ଆଉ ସେନୁ ହେଟା ଆଦ୍ୟାର ଲାଗି କାଁ କାଣା ନେଇଦେମି ବୋଲୁଥିଲା, ଆଉ ସାମାନ ପତର୍। ତାପରେ ଫେର୍ ଘେ ମୁଇଁ ଇଟା ଇନୁ ଗଲେ ଫେର୍ ପେଷ୍ଟ୍ରି, ଇସା କହିଛେ ପେଷ୍ଟ୍ରି ଆରୁ ଡୋନଟ୍ କାଁ କାଣା ଆନିଦେବ ବୋଲଛେ, ବେଲେ ମୁଇଁ ଯିମି ହେଟା ବେକେରୀ ଜୋନ୍ ଟିକେ ଯିମି, ସେନୁ ତାକର୍ ଲାଗି ହେଟା ଖାନା ପିନା ଧରିକରି ଫେର୍ ଘେ A1 gallery ଯିମୁ। ଆଉ ଇ ଶାଢ଼ୀ ଗୁଟେ ଦେଖୁନ୍ କେନ୍ତା ଲାଗଲା ଯେ, ଇ ଶାଢ଼ୀ ବି ହେଟା ଘିନିଛୁଁ ଇଟା। ଇଟା ପୁରା ମସ୍ତ ଲାଗଲା ଇ ଶାଢ଼ୀ ଗୁଟେ। ଇଟା ସେ ଅର୍ଗେଞ୍ଜା ଶାଢ଼ୀ ଯେନ୍ ବୋଲଛନ୍ ନିକେ, ହେଟା କଲର୍ କମ୍ବିନେସନ୍ ବି ମସ୍ତ ଥିଲା ପୁରା ୟେଲୋ ଆଉ ବ୍ଲୁରେ, ବ୍ଲୁ, ହଁ, ବ୍ଲୁରେ ଆଉ ଇଟା ଡୋଲା ସିଲ୍କ ମାନେ। ଆଉ ହେନ୍ତା ସବୁ ଶାଢ଼ୀ ମାନେ ଭେରାଇଟି ଲାଗି ଦେଖଲୁ, ବିହାଘର ତ ସିଜନ୍ ଅଛେ, ଇହାଦେ କେତେ ଶାଢ଼ୀ ଦରକାର ପଡ଼ବା, ଆଉ ଯେନ୍ଟା ଥରେ ପିନ୍ଧିଦେଲେ ନିକେ ନେକ୍ସଟ ଟାଇମ୍ ପିନ୍ଧବାର୍ ଲାଗି ମନ୍ ବି ନି ଲାଗବାର୍, କେନ୍ତା ଯେ କିଏ ଜାନେ। ଇହାଦେ ଇଟା ଘରକେ ଆସ୍ଲୁ, 8 ନି ବାଜବା, 7:30। ଆଉ ଇଟା ପେଷ୍ଟ୍ରି। 8 ବାଜବା, ହଁ। 8 ବାଜବାକେ 15 ମିନିଟ୍ ଅଛେ ତାଲି। ଆଉ ଇଟା ପେଷ୍ଟ୍ରି ଆନିଦେଲି, ଡୋନଟ୍, ପେଷ୍ଟ୍ରି, ଆଉ ଇଟା ପୁଚୁଡ଼ୁର୍ ଲାଗି ଇଟା ଖେଲନା। ଛିଡ଼ି ଯାଇଛେ, ଲାଗ୍ବା କି ନି? ଦେଖିକି ନା ଆନବାର କଥା। ମୁଇଁ ଆଉ ନି ଖୁଲିନ। କେନ୍ତା ଏଇଟା କାଢ଼ିମି? ପଡ଼ିଯିବା ରେ। ଖୁଲିକିନା ଆନସନ୍ ଲୋକ୍ ଦେଖି ଦୁଖା କରି। ଡ୍ୟାମେଜ୍ ବାହାରଲା, ମୋର୍ ତ ଭାଗ୍ୟ ଖରାପ ଚାଲିଛି। ଇହାଦେ ଆସ୍ଲି, ଇଟା ଗରମ ଦେଖୁନ୍ ଯେନ୍ ଗରମ, ଆଉ ନିକେ ପୁରାପୁରି ଲାଖେ ଉପରେ ଶାଢ଼ୀ ଘିନିଛୁଁ, ଖାଲି ପାଟ୍ ମାନେ ଏକା। ଆଉ ନିକେ, ଯେନ୍ଟାକି ଦେଖିଲେ ଆପଣମାନେ କେନ୍ କେନ୍ଟା କାଁ କାଣା ନେଇଛୁ ସେଟା ମୁଇଁ ପଛେ କହେମି। ଆଉ ହେଟା ଝୁନି ଘରେ ପଲାଲେନ। ମୁଇଁ ଏଟା ଉତରିଲି ଇହାଦେ, 8 ନି ବାଜବା ତାଲି, 8 ବାଜବାକେ ଆଉ ଅଛେ 15 ମିନିଟ୍। ଆଉ ମୁଇଁ ଯାଏସି ଟିକେ ପଲଟା ପଲଟି କରିକି ତଲକେ ଯିମି, ରିସା ତଲେ ଅଛେ, ଇହାଦେ ଜଷ୍ଟ ଇସା ପାଖେ ଥିଲା, ଆଉ ଇହାଦେ ଯାଇଛେ, ଆଉ ତାର୍ ଖେଲନା ଦେଖିକି ପୁରା ଖୁସି ହେଇଯିବା। ରନ୍ଧା ବଢ଼ାରେ ଦେଖୁନ୍, ଆଜି ପୁଟଲ୍ ଆଉ ଚନା ଉଇଲ୍ ଭଜା ମସ୍ତ ଲାଗୁଥିଲା, ବାସ୍ନା ମସ୍ତ ଲାଗୁଥିଲା। ଇଟା ନିକେ ପଖାଲ୍ ଖାଇବାର୍ ବତର୍ ସବୁ। ଆଉ ଆଜି ନିକେ ନାନୀ ହେଟା ଫେର୍ ଭାତ୍ ରାନ୍ଧଲେ ସକାଲେ ହେଟା, ଆଉ ଏଟା ଝୁରି ଅଛେ ତାଲି, ବେଲେ ଭାତ୍ ସକାଲେ କମ୍ ହେଇଗଲା, ଇମାନେ ଖାଇଲେ, ଇମାନେ ତ ନି ଖାନ୍ ଭାତ୍ କେଭେ ନା, ବେଲେ ତାକର୍ ଲାଗି ରନ୍ଧା ନି ହେଇଥାଇ, ବେଲେ ପଖାଲ୍ ଲାଗି ରନ୍ଧା ଯେନ୍ଟା ହେଇଥିଲା ସେଟା ତ ଖାଇଦେଲେ, ବେଲେ ଇହାଦେ ରନ୍ଧା ହେଲା। ସକାଲର୍ ସାମ୍ବର୍ ଇଟା ଅଛେ, ଗରମ୍ କରିଦେଲେ ବାପା ଖାଇବେ। ବେଲେ ନିକେ ଡାଲମା ନ ମା ବନେଇଥିଲେ ହେଟା ବନ୍ଧାକୁବି, ଫୁଲକୁବି, ମୁନଗା, ଝୁନଗା ଦେଇକରି ସବୁ। ଆଉ ହେଟା ଭାତ୍ ଦେଖୁନ୍, ଗରମ୍ ଗରମ୍ ଭାତ୍, ପାତାଲ୍ ଘଣ୍ଟା କାଣା ଭଜା ଭୁଜି କରମୁ ଆର୍ ଖାଇମୁ। ବଡ଼ି ତ ହେନ୍ତେ ହିଁ ଭଜା ହେଇକରି ଆମର୍ ଗୁଟେ ଡବା ରଖା ହେଇଛେ। ଆଉ ରିଶାର୍ ଖାନା, ରିଶା ପଖାଲ୍ ବେଲେ ନିକେ ଏତେ ଖୁସ୍ ହେଇଯାଉଛେ ଆଉ କେଡ଼େ ସୁନ୍ଦର୍ ସେ ଖାଉଛେ ଦେଖୁନ୍, ନଜର୍ ନି ଲାଗୁ। ଆଉ ଖାଇବାର୍ ଭିଡ଼ିଓ ନି ଦେଖାବାର୍ କଥା, ବାକି ନିକେ ଏତେ କ୍ୟୁଟ୍‌ରେ ଖାଉଛେ ଯେ ନିକେ ତାହାକେ ମୁଇଁ ଭିଡ଼ିଓ ବନଉଛେ। କିଛି ହେନ୍ତା ନିନ, ନଜର୍ ଫଜର୍ କିଛି ନି ଲାଗେ। ସମସ୍ତଙ୍କର ଆଶୀର୍ବାଦ ଦେଖିଲେ ଆଉ ଟିକେ ଆଶୀର୍ବାଦ କରବେ, ବହୁତ ଭଲ୍ ହେବା। ଆଉ ଏଇଟା ତାହାକେ ଭେରି ଗୁଡ୍ ବୋଲୁଥିଲେ ବାପା, ଯେନ୍ ବସିକିରି ଖାଉଥିଲା। ଦୁଇ ତିନି ଗରସା ଖାଇସି ଆଉ ଦୌଡ଼ି ଦୌଡ଼ିକିରି ପଲାସି। ତାପରେ ନି ହେଲେ ଭାତ୍ ସାଙ୍ଗେ ଖେଲବା, ନି ଖୁଆଲେ ଖାଏନି। ଇ ବି ମହା ଖତରନାକ ଛୁଆ ଏଇଟା। Very good.